So hi guys, welcome to new vlog. ତ ଆଜି ଅଛେ ଜିଉନ୍ତା, ଆଉ ସେଥିର୍ଲାଗି ଆମର ଆଡ଼େ ତ ଫଟୋ ଫୁଟାକେ ପୂଜା ନି କରୁଁ, ମାନେ ଫଟୋ ମାନେ ଦୁର୍ଗା ମହାପ୍ରଭୁଙ୍କର ଫଟୋ କାଟି କରି, ମାନେ ଚିତ୍ର କରି କରି ପୂଜା କରାସି। ତ ସିଆଡ଼େ ମୋର୍ ମାମା କାଟୁଛନ୍। ତ ଯିମା ଯେ ଦେଖମା, ଆରମ୍ଭ କରିଦେଲେନ। ଆଜି ଆମର ଟିକେ ଯିବାଟା ଲେଟ୍ ହେଇଯାଇଛେ, ଆଉ ସର୍ଦି ଟିକେ ହେଇଯାଇଛେ ତ ନାକ୍ ପୁରା ଚୁକି ହେଇଯାଇଛେ। ତ ଯିମା। ତ ଇଆଡ଼େ ଦେଖି ପାରୁଥିବ, ଆମର ଯେନେ କଟା ହଉଛେ, ତ ଗେଟ୍ ଖୋଲବ। ତ ଗେଟ୍ ଖୁଲଲା, ଏଇଟା ଆମର ଛୋଟା ବ୍ଲଗର। ତାପରେ ଇଆଡ଼େ କାଟବାଟା ଆରମ୍ଭ ହେଇଗଲାନ। ସିସାରେ ପହଲା କାଟସନ୍, ତାପରେ ପେଣ୍ଟିଂ ମାନେ ରଙ୍ଗ ଫଙ୍ଗରେ ତାପରେ ଆଙ୍କି ଆନବେ। ତ ଇଆଡ଼େ ଅଛି ଆମର କଲର୍ ଫଲର୍ ପେଣ୍ଟ କରବାଟା, ମାନେ ରଙ୍ଗ ଫଙ୍ଗ ଅଛେ। ତ ଦେଖିପାର, ଦୁର୍ଗା ମହାପ୍ରଭୁ ତଲେ ଅଛନ୍, ଆମର କାଣା ଏଇଟା ଅସୁରା। ଆଉ କଲର୍ ଫଲର୍ ମାନେ ଅଛେ। ତାପରେ ତ ଗାଇଜ୍, ମୁଇଁ ଏବେ ଗାଧି ଯାଇଥିଲି, ଆଉ ଇଆଡ଼େ ଦେଖିପାରୁଥିବ କରମଙ୍ଗା ମାନେ ଏଇଟା ଯେନ୍ ଜିନ୍ତା କେତେ ଟୁକେଲ୍ ମାନେ ଚୋର୍ ମାନେ ଆମର ଗାଁର୍ କେତେଟା ପଲେଇ ଯାଇଛନ୍ ଖାବାର୍ ଲାଗି। ସବୁ ଇଟା ବେଟି ବେଟି ଖାଇ ଦଉଛନ୍। ଏ, ନାଇଁ ଫିକରେ, ଥ। ଖ, ଯାହା ବେଟବ ସବୁ ଖ। ସବୁ ଖ, କାଁକେରି। କାଙ୍ଗାଲ ବନେଇ ଯିବା। ଏରା କେ ଦେଖ, କେନ୍ତା କାକେର ବେଟଲାନ ପୁରା ଗୁଟେ ଦନା। ଶାନ୍ତାନୁ। ଆରେ ବେଟେ, ବେଟେ। କେନ୍ତା? ଜାମ୍ ବି ଅଛି। ହଁ। ହଁ, କେନ୍ତା? ସବ୍ ବେଟରେ। ତାପରେ ଏବେ ଦେଖି ଯିବା ଆମର ଦୁର୍ଗା ମହାପ୍ରଭୁ। ଦେଖିପାରୁଥିବ, ଆମର ହେଇଗଲାନ ଦୁର୍ଗା ମହାପ୍ରଭୁ ଏଇଟା ରେଡି। ତ ଏବେ ଟିକେ ମୁହଁ ଢାବିଛନ୍। ତ ପୂଜା ବେଲେ ଟିକେ, ମାନେ ପୂଜା ବେଲେ ମୁହଁରୁ କାଗଜ କାଢ଼ବେ, ପେପର କାଢ଼ବେ। ଏଇଟା ଆମର କାରିଗର ମାନେ। ତ ସାଲା ଲାଇଟ୍ଟା ପଲେଇଗଲା ଏବେ। ଆଉ ଆମର ଡେକୋରେସନ୍ ଏଟା ଅଧୁରା ଟିକେ। ଦେଖିପାରୁଥିବ, ଟିକେ ଟିକେ ଜିଗମିଗ ଜିଗମିଗ କରୁଛେ। ତ ଲାଇଟ୍ ପଲେଇଗଲା। ଫାଲତୁ। ରଡ଼ବୁ ନାଇଁ ଦେଖ। ଚିରି ଦେମି ଦେଖ। ଚିର୍। ମୋବାଇଲ ରେଡି ବି କରିଦେମା, ଲେକିନ୍ ଭିତରେ ଅଛେ ସୁଜାଟା। ସୁଜା ତ ବାହାରି ଯାଇଛେ। ତ ଏବେ ଫାଇନାଲ ଲୁକ୍ଟା ଦେଖି ପାରୁଥିବ, ଫୁଗା ଫୁଗି ଲଗେଇ ସାରଲୁ, ତ ଏ ଲୁକ୍ ଇ ପ୍ରକାର ଅଛେ। ତ ଦେଖି ପାରୁଥିବ। ଆଉ ଆମ ଡିଜେକେ ବି ଦେଇଛୁ ଦୁଇଟା ଲଗେଇ, ସେମିତି ଦୁଇ ଦୁଇଟା ଫୁଗା। ତ ଫୁଗା ଲଗାଲା ବେଲେ, ମାନେ ଫୁଗା ଲଗାଲା ଲାଗି ତାର ଲୁକ୍ଟା ଦେଖି ପାରୁଥିବ, ବହୁତ ସୁନ୍ଦର ଲାଗୁଛେ ଏବେ। ତାପରେ ସବୁ ପୂଜା ପୂଜି କରି ସାରଲା ପରେ ଆମର ଝିଅମାନେ ଟିକେ ଡ୍ୟାନ୍ସ କରି ପକାସନ୍। ତ ଦେଖ କାଁ ଗୀତରେ ନାଚୁଛନ୍ ଯେ।